ଆସ ଆଜି କେକ୍ ବନାମା। ହେନ୍ତା ତ ମତେ ମିଠା ଜିନିଷ ଏତେ ନେଇ ରୁଚେ, ଲେକିନ୍ ଏନ୍ତା ବିନା କ୍ରିମ ବାଲା କେକ୍ ଟିକେ ହେଲେ ତ ମୁଇଁ ବନେ ଗୁଡ଼ା ଖାଇଦେସି। ମତେ ତ ଭେନିଲା କେକ୍ ରୁ ଅଧିକ ଚକୋଲେଟ କେକ୍ ପସନ୍ଦ ହେ। ଆଉ କେବେ ଚକୋଲେଟ କେକ୍ ବନାମା ହେ। ତ ଆପଣ ମାନକେ କେନ୍ କେକ୍ ପସନ୍ଦ, ଟିକେ କମେଣ୍ଟ ରେ କହିଦିଅନ୍ତୁ। ତ ଇନ କେକ୍ ବନାବାର ଲାଗି ଗୁଟେ ମୁଇଁ ବାଉଲ ନେ ଆଗୋ ନେଇଛେ ଚିନି ପାଉଡର, ତେଲ, ଦହି ଆଉ ଭେନିଲା ଏସେନ୍ସ। ତାହାକେ ଦେଇକରି ଗୁଟେ ଡାଇରେକ୍ସନ ରେ ବଢ଼ିଆ କରି ମିକ୍ସ କରିନେଲି। ଏବେ ଆମେ ଶୁଖା ଇନଗ୍ରିଡିଏଣ୍ଟସ ମାନେ ପକାମା। ତ ଛାନ୍ନି ଗୁଟେ ରଖିକରି ସେଥିନ ମଇଦା ଦେଲି, ବେକିଂ ପାଉଡର, ବେକିଂ ସୋଡା। ତାହାକେ ଟିକେ ମିକ୍ସ କଲା ପରେ ଗୋରସ ଦେଇକରି ଆଉ ଘେ ମିକ୍ସ କରିନେଲି। ଦେଖୁଛନ୍ ତ କେନ୍ତା ମିକ୍ସ କରା ହେବା ଆଉ କେତେ ପାଞ୍ଚିଆ କି କେତେ ବହଲିଆ, ଯାହା ବି ଇଟା ଦେଖିକରି ଏକା କରି ପକାବେ। ବହୁତ ପାଞ୍ଚିଆ କରବାର ବି ନେଇ ନା କି ବହୁତ ବହଲିଆ କରବାର ବି ନେଇ ନା। ତାରପରେ ଇଟା ଯେତେବେଲେ ଆମେ ବେକିଂ ସୋଡା, ବେକିଂ ପାଉଡର ଦେଇଛୁ ନା, ବହୁତ ମିକ୍ସ ବି କରବେ ନେଇ, ନି ହେଲେ ଆମର କେକ୍ ବସିଯିବା, ଭଲସେ ନେଇ ଫୁଲେ। ତାରପରେ ଗୁଟେ କେକ୍ ଟିନ୍ ନେଇଛେ, ସେଥିନ ମୁଇଁ ବଟର ପେପର ଆଉ ତେଲ ଟିକେ ଲଗେଇଛେ। ଆପଣ ଚାହିଁଲେ ସେଥିନ ତେଲ ଆଉ ମଇଦା ଟିକେ ଡଷ୍ଟ କରି କରି ବି କରିପାରବେ, ଇଜିଲି କେକ୍ ହିଟିଯିବା। ତାରପରେ କେକ୍ ବ୍ୟାଟର ଦେଇଦେଲି। ଇନ ଦେଇଛେ ମୁଇଁ ବାଦାମ ପାଉଡର ଆର୍ କାଜୁ, ଆପଣ ଚାହିଁଲେ ଆପଣଙ୍କର ମନପସନ୍ଦର ଟପିଂ ବି ଦେଇପାରବେ। ତାପରେ ଗୁଟେ କଡ଼େଇ ନେ ଷ୍ଟାଣ୍ଡ ଲଗେଇ କରି ଗରମ କରି ନେଇଥିଲି, ଇଟାକେ ଦେଇକରି ଜଷ୍ଟ 20 ମିନିଟ ଲାଗି ବେକ୍ କରିନେଲି। ରେଡି ହେଇଗଲା ଆମର ଭେନିଲା ବାଲା ସ୍ପଞ୍ଜ କେକ୍।